ହାଏ ଫ୍ରେଣ୍ଡ, ମୁଇଁ ଆପଣଙ୍କର ସିଆରପି ଦିଦି ସ୍ୱାଗତ କରୁଛେଁ ଫେର୍ ନୂଆ ଭିଡ଼ିଓକେ। ଆପଣମାନେ ଦେଖିପାରୁଥିବେ, ଓଡ଼ିଶା ଲାଇଭଲିହୁଡ଼ ମିଶନ ଭୁବନେଶ୍ୱରନୁ ଗୁଟେ ଚିଠି ଆସିଛେ। ସେଟା ସିଆରପିସିଏମ୍ ମାନଙ୍କର ଲାଗି ନୂଆ କାମ୍ ଏ। ସେ କାମ୍ ବିଷୟନେ ଜାନମା। ନୁ ଆରମ୍ଭ ହେଇକିରି ଅକ୍ଟୋବର 2 ତାରିଖ ତକ୍ ଇ ଅଭିଯାନଟା ଚାଲବା, ସେଥିର୍ ଲାଗି ଚିଠି ଆସିଛେ। 11/9/2025 ଦିନ ଇ ଚିଠିଟା ଆସିଛେ। 996 ବା 996 ଚିଠି ନମ୍ବର। ଚିଠିଟା ପଠେଇଛନ୍ ଷ୍ଟେଟ୍ ଡାଇରେକ୍ଟର, ମିଶନ ଶକ୍ତି ବିଭାଗ। ତାରପରେ ଅଲ୍ ଡିଷ୍ଟ୍ରିକ୍ଟର ଜିଲ୍ଲା ପରିଷଦ ମାନକେ ଇ ଚିଠିଟା ଆସିଛେ। ଚିଠିର ବିଷୟବସ୍ତୁ ହେଲା activity to the conduct for successful roll out ସ୍ୱାସ୍ଥ୍ୟ ନାରୀ ସଶକ୍ତ ପରିବାର ଅଭିଯାନ ରିଗାର୍ଡିଂ। ଯେହେତୁ ସମସ୍ତ ସିଏସ୍ଏସ୍ ମାନେ କିଶୋରୀମାନଙ୍କର ସହିତ ବା ମହିଳାମାନଙ୍କର ସହିତ ଜଡ଼ିତ ହେଇକିରି ଅଛନ୍, ସେଥିର୍ ଲାଗି ସିଏସ୍ଏସ୍ ମାନଙ୍କର ଲାଗି କାମ୍ ଦେଇଛନ୍। କେନ୍ କାମ୍ କରବେ ବା କେନ୍ତେ ଇ ସଶକ୍ତ ନାରୀ, ସଶକ୍ତ ପରିବାର ବିଷୟନେ ସେମାନେ ଇ ଅଭିଯାନନେ ସାମିଲ ହେବେ, ସମ୍ପୂର୍ଣ୍ଣ ରୂପେ ଭିଡ଼ିଓନେ ଅଛେ, ଏ ଚିଠିନେ ଅଛେ। ଭିଡ଼ିଓଟା ଯଦି ଆପଣମାନେ ପ୍ରଥମ କରି ଦେଖୁଛନ୍ ହେଲେ ସବସ୍କ୍ରାଇବ୍ କରିଦଉନ୍, ଅଲ୍ ନୋଟିଫିକେସନ୍ ଦବେଇ ଦଉନ୍, ଏନ୍ତା ନୂଆ ନୂଆ ଭିଡ଼ିଓର ବା ନୂଆ ନୂଆ ଇନଫର୍ମେସନ୍ ପାଇପାରବେ। ଆସୁନ୍ ତାହେଲେ ଜାନମା। ଏନସିଡି ସ୍କ୍ରିନିଂ, ଯେନ୍ଟା କି ଲାଇଫ୍ ଟାଇମ୍ ଲାଗି ରୋଗମାନ ରହିଛେ, ସେ ରୋଗମାନଙ୍କର ସ୍କ୍ରିନିଂ କରାହେବା। ଯକ୍ଷ୍ମା ରୋଗ ହେଲା, ଥାଲାସେମିଆ ବା ସିକଲିନ୍ କିମ୍ବା ରକ୍ତହୀନତା ମହିଳାମାନଙ୍କର ରହିଛେ ବା କେନ୍ ମହିଳା ଯଦି ପ୍ରାପ୍ତ ବୟସନେ ସେ ଭ୍ୟାକ୍ସିନ୍ ପାଇନି, ସେଟା ବି ସ୍କ୍ରିନିଂ କରିକିରି ତାର୍ ରିପୋର୍ଟ ବାହାର କରବେ। ଆର୍ ଡେଲି ବେସିସ୍ନେ ସିଆରପିସିଏନ୍ ମାନେ ବିଏମ୍ଏମ୍ୟୁକେ ଦାଖଲ କରବେ। ସେଥିର୍ ଲାଗି ସବୁ ବିଭିନ୍ନ ପ୍ରକାର ମିଟିଂ ହେବା, ନୋଡାଲ ଅଫିସର ମାନେ ନିଯୁକ୍ତ ହେବେ, ବିଭିନ୍ନ ପ୍ରକାର ସ୍ୱାସ୍ଥ୍ୟ ମେଳାମାନ ଅନୁଷ୍ଠିତ ହେବା। ସେ ବାବଦନେ ସବୁ ଡିପାର୍ଟମେଣ୍ଟକେ ଚିଠି ଯାଇଛେନ, ଡିଷ୍ଟ୍ରିକ୍ଟ ପ୍ରୋଜେକ୍ଟ ମ୍ୟାନେଜର ମାନଙ୍କର ପାଖକେ ବି ଚିଠି ଯାଇଛେ, ବିଡିଓ, ବିପିଏମ୍ ପାଖକେ ଚିଠି ଯାଇଛେ, ମିଶନ ଡାଇରେକ୍ଟର ମାନଙ୍କର ପାଖକେ ଚିଠି ଯାଇଛେ। ତାରପରେ ଇଥିର୍ ଲାଗି ସିଆରପିସିଏମ୍ ମାନଙ୍କୁ ବା ଜିପିଏଲ୍ଏଫ୍‌ର ସିଏସ୍ଏସ୍ ଯାହା ଅଛନ୍, ସମସ୍ତଙ୍କୁ ନେଇକିରି ଭର୍ଚୁଆଲ ମିଟିଂ ସାହାଯ୍ୟରେ ଡିଷ୍ଟ୍ରିକ୍ଟନୁ ଜଣାବେ। ତାରପରେ ସେମାନେ କ୍ୟାମ୍ପିୟନ ମାନକେ, ମହିଳା ମାନକେ, ନାରୀ ମାନକେ ବା କିଶୋରୀ ବାଳିକା ମାନକେ ନେଇକିରି ଯିବେ। ନେଇକିରି ଯାଇକିରି ସେମାନଙ୍କର କେତେ ଜଣଙ୍କର ସେମାନେ ଆସିଛନ୍ ବା ସ୍କ୍ରିନିଂ ହେଲେ କାହାର କାହାର, ସେ ବିଷୟନେ ସ୍କ୍ରିନିଂ ହେଇକିରି ରିପୋର୍ଟ ପ୍ରଦାନ କରବେ ଡେଲି ବେସିସ୍ନେ। ତାରପରେ ଗୁଟେ ଏନେକ୍ସଚର ଅଛେ, ସେ ଏନେକ୍ସଚରନେ ଫିଲ୍ଅପ୍ କରିକିରି ଡେଲି ବେସିସ୍ନେ ଦେବେ। ଆପଣମାନେ ଦେଖିପାରୁଥିବେ, ଏ ଗୁଟେ ଫର୍ମାଟ ଦିଆହେଇଛେ ତଲେ, ସେ ଫର୍ମାଟନେ ଡେଲି ବେସିସ୍ନେ ଫିଲ୍ଅପ୍ କରବେ। ଇଥିର୍ ଲାଗି ନୋଡାଲ ଅଫିସର ମାନେ ବି ନିଯୁକ୍ତ ହେଇଥିବେ। 17 ତାରିଖରୁ ଆରମ୍ଭ ହେଇକିରି ଅକ୍ଟୋବର 2 ତାରିଖ ତ ଏଇ ଅଭିଯାନଟା ଚାଲୁ ରହେବା। ଇ ସବୁ ହେଲ୍ଥ କ୍ୟାମ୍ପଟା ମହିଳାମାନଙ୍କର ଲାଗି ଆଏ। ଆମର୍ ଯେତେ ବି ସିଏସ୍ଏସ୍ ଷ୍ଟାଫ୍ ଅଛନ୍ ବା ସିଏସ୍ଏସ୍ ଦିଦିମାନେ ଅଛନ୍, ଏମ୍ବିକେ ହଉ, ସିଆରପି, କୃଷି ମିତ୍ର, ପ୍ରାଣୀ ମିତ୍ର, ବ୍ୟାଙ୍କ ମିତ୍ର, ଯାହା ବି ଅଛନ୍, ନିଜର୍ ନିଜର୍ ସ୍ୱାସ୍ଥ୍ୟ ପରୀକ୍ଷା କରିକିରି ନେଉନ୍ ବା ସ୍କ୍ରିନିଂ କରିକିରି ନେଉନ୍, ଆଉ ସେମାନେ ସେ ହେଲ୍ଥ କ୍ୟାମ୍ପର ଲାଭ ଉଠଉନ୍, ଯେନ୍ଟାକି ଫ୍ରିନେ ସ୍କ୍ରିନିଂ ହେଇପାରବା। ତାରପରେ ପାଖର୍ ହସ୍ପିଟାଲ ବା ବଡ଼୍ ମେଡିକାଲକେ ଯାଇକିରି ତାଙ୍କର୍ ସ୍ୱାସ୍ଥ୍ୟ ପରୀକ୍ଷା କରିପାରବେ। ସମସ୍ତ ବିଭାଗକେ ଚିଠି ଆସିଯାଇଛେ। ଇ ହେଲା ଆଜିର୍ ଭିଡ଼ିଓ। ଭିଡ଼ିଓ ଆପଣମାନକେ ଯଦି ହେଲ୍ପଫୁଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ଭୁଲବେ ନାଇଁ। ନମସ୍କାର। ଆଉ ଗୁଟେ ଭିଡ଼ିଓନେ ଫେର୍ କଥା ହେମା।